ମୋର୍ ପଞ୍ଚାୟତ ବୁଦ୍ଧି କୁମନା, ମୋର୍ ପୁଅ ବିକାଶ ଶବର, ମୁଇଁ ତ ଏତ୍କି କହିପାରସି, ଆର୍ କହି ବି ନି ପାରେ। ବର୍ଥଡେ ଘର୍ ଯାଏସିଁ ବଏଲା ଆରୁ ମୋର୍ ପୁଅ ଗଲା ବର୍ଥଡେ ଘର୍, 7-8 ବାଜିଗଲା। ବର୍ଷା ଯେନ୍ତା ଯେନ୍ ବର୍ଷା ଯେନ୍ ପରିସ୍ଥିତି ହେଲା ଯେ ତ ଘର୍ ଦୁଆର୍ ଫେର୍ ଉଧୁରି ଗଲା, ଗଛ୍ ଖୁଟ୍ ଲାଇନ୍ ଖମା ଖୁମି ସବୁ। ଘର୍ ଦେଖୁଛେଁ, ଫୋନ୍ ନି ଲାଗୁଛେ। ସେ ଫୋନ୍ ବି ନି ଲାଗୁଛେ, କେନ୍ ବାଟ ଡଗର୍ ଯିବାକେ ବି ମୋର୍ ସାହସ୍ ନି ପୁରୁଛେ। ଆନା ଜାନା ଇ ଦୁଆରେ ଦୁଆରେ କିନ୍ଦ୍ରି ବସିଲି। ଦୁଆରେ ଏଖା, ଘରର୍ ଦୁଆରେ ଏଖା ମୁଇଁ ବସିକରି 1 ବଜା ରାଏତ୍ ତକ୍ ରହିଗଲି। ସେ ଅନଙ୍ଗର୍ ତାର୍ ମା ଆସ୍ଲା ନା ଡାକି ଇ ଖୁଟା ଲଗ୍କେ, ଏ ତୋର୍ ପିଲାକେ କେନ୍ ମାରି ଦେଇଛେ, ଦେଖି ଯା ତ। ଭୁସ୍ କରି ଉସ୍କନି ଆର୍ ଘରନୁ ବାହାରନି, ଏ ମା, ମୋର୍ ପୁଅ କେଁ ଗଲା ମା, କେଁ ଗଲା ବଇନି। ଆର୍ ଦେଖୁଛେଁ ଯେ ତୋର୍ ପୁଅ, ତୋର୍ ପୁଅ ଠେସି ମାରି ଗୋ ତ ମୁଇଁ ପୁରା ସିରିୟସ୍ ଯେ ମୁଇଁ କୁମନା ବି ଯିମି, ମୁଇଁ ନିଆ ଶୁନମି, ମୁଇଁ ପୁଲିସ୍ ଥାନକେ ବି ଯିମି ବଇନି। ଆର୍ ଯେଇ ବି ଥିନି ଯେ ହେଠାନେ ପୁଲିସ୍ ବି ମକେ ଧମକି ଦେଲା, ତୋର୍ ପିଲା ତ ସୁସାଇଡ୍ ହେଇଛେ, ଆର୍ ତୁଇ କେଁଟା ନିଆ ମାଗୁଛୁ ବେଲା। ଗୁଟେ ପିଲା ବେଲା କିନି ମୋର୍ ବେହେରର୍ ସୁସାଇଡ୍ ନାଇଁ, ସେଇଟା ମର୍ଡର ହେ ବେଲାକେ ପିଲାକେ ଭରି ଦେଲା ଥାନା ଥି କୁମନା ନେ।